ମାନେ କେନ୍ତା ଚରୁଛନ୍। ତ ହେ ଗାଇସ୍, ଏବେ ଆମେ ଯିମୁ ଆମର୍ ଖେତ୍ ଆଡ଼େ, ଝଣ୍ଡୁ ମୁଇଁ। ଏଟା ସବୁ ବାହାରି ଗନୁ ନା ଦେଖ। ଆର୍ କାମ୍ ଅଛେ, ବେଲେ କାଲକେ ହଲ୍ ଧରବାର୍ ଅଛେ, ତ ଗଲେ କାଣା କାମ୍ କରବାର୍ ଅଛେ, ଦେଖା ଦେବି ନା ତମକେ। ତ ଚାଲ ଯିମା। କାମ କରିକି କେନା କରବ? ଝାର? କେନା ଝାର? ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ। ଏଇଟା ଦେଖ, ଏଇଟା ସବୁ ଘୁଚା ବାଟେ ଏଟା। ତ ଚାଲ ଆଗକେ ଆର୍ ଦେଖାବେ, ସିଆଡ଼େ ବି ଥିବା। ଏଟା କେ ଜୋତି ପାର ଥିବା କାଁ? ହଁ? କେନେ ବୁନମୁ ଯେ? ଏ ଦୃଶ୍ୟ ବାଟେ ଅଛି। ଦେଖ। ଇଟା ନୁ ଘୁଚା ବାଟେ। ଘୁଚା ବାଟେ। କେନ୍ତା କି କାଲକେ ହଲ୍ ଧରବାର୍ ଅଛେ। ଆମର୍ ଇଟା ଖେତ୍। ଆର୍ ଇଟା ଜଙ୍ଗଲ ପାଖେ ନା, ଆର୍ ସେଟା ଗୋଟେ ଛୋଟିଆ ଜଙ୍ଗଲ ଗୋଟେ ଅଛେ। ଗାଇସ୍, ଏବେ ଆମେ ଆସିଛୁ କୁସୁମ ଖେତ୍, ଆର୍ ସିଆଡ଼େ ଦେଖ, ଝଣ୍ଡୁ ଚଗୁଛନ୍ ଗଛ। କୁସୁମ ତ। ଦେଖି ଦେଖା ହରେ। ଚଗୁଛନ୍ ତ। ମାନେ କେନ୍ତା ଚଗୁଛନ୍। ମିଠା ଲାଗ୍ସି ଧନ ସିଂ? ମିଠା ଲାଗ୍ସି କେଁ? ନି ହେ କାଁ? ନି ହେ ତା ଦୁଇଟା। ଘରକେ ନେମୁ କାଁ? ସବୁବେଲେ ଇ ପୂର୍ଣ୍ଣଦାର କୋ ଆନସନ୍ ନା। ଏଠି ଦେଖ, ଏଟା କୁସୁମ। ଦୁଇଟା ଜଗଲେ ଆର୍ ଫାନ୍ଦି ଫୁଙ୍ଗୁଛନ୍। ଏବେ ପାଚୁଛେ ନା, ଟିକେ ଖଟା ଲାଗୁଛେ ତା, ଆର୍ କେତେ ଦିନ ଗଲେ ଭଲ୍ ଲାଗ୍ବା। ପାଚୁନ୍ ପାଚୁନ୍ ସରି ଯାଏସି ଗଛ୍ ନ, ଆର୍ ଗଛ୍ ବି ଦେଖ ପୁରା ଖତରନାକ ଅଛେ। ବୁଆ ଦର୍ଶନ କଲା ରେ। ତ ଗାଇସ୍, କୁସୁମ ବେଶୀ ଦିନ ନାଇଁ ଖାଇଥି, ତ ହେଥିର୍ଲାଗି ଆମେ ଆଜି ଆମର୍ ଖେତ୍ ଆଡ଼େ ଯାଇଥିଲୁ, ସେଥିର୍ଲାଗି ଆମେ ଏଇଟା ଖାଇ ଆସିନୁ ଏବେ। ଆର୍ ଇ ପାଖେ ଧନ ସିଂ ଥିଲା, ଛେଲ୍ ଚରୁଥିଲା, ତ ତାକେ ଗଛ୍ ଚଘବାର୍ ଚଘେଇଛୁ, ଏଇଟା ଉପରକେ ଚଘିଛି। ଉତର ନା ରେ, କାନ୍ଦି ଗୋଟେ ଭଙ୍ଗା ରେ। ଡମରୁଘର୍ ଖେତ୍, ଧନ ସିଂଘର୍ ଖେତ୍ ଏଇଟା ଏନ ଅଛେ। ତ ଇଆଡ଼େ ଆସିଛୁ। ଆର୍ ଝଣ୍ଡୁଘର୍ ଖେତ୍ ଗୁଟେ ବି ଅଛେ ଗଛ୍ ଯେ ସେଥିର୍ଟା ବେଶୀ ଖଟା ଲାଗ୍ସି, ସେଥିର୍ଲାଗି ସିଆଡ଼େ ନି ଯାଇ।